ଭାଇମାନେ, ଆପଣମାନଙ୍କର ଭିଡିଓ ଥି ଯଦି ଧମକି କମେଣ୍ଟ ଆଉଛେ, ସେ ଧମକି କମେଣ୍ଟରୁ ଆମେ ଫାଇଦା କେନ୍ତା ଉଠେଇ ପାରମା ଯେ, ଆସ ଇ ଭିଡିଓ ଥି ମୁଇଁ ତମକୁ ପୁରା ଗୁଟା ଗୁଟା ଶିଖେଇ ଦେମି। ମୋର୍ ଡବଲ ମିନିଂ ଭିଡିଓରେ ଜଣେ ମତେ କମେଣ୍ଟ କରିଛେ ଯେ ଶାନ୍ତନୁ ସୁଧରି ଗଲାନ ଆର୍ ତୁଇ ନି ସୁଧରିବାର ବୋଲଛେ। ଶାନ୍ତନୁ ଖରାପ ଗାନା ଗାଉଥିଲା, ତୁମେ ସେତାର ଗାନାକେ ନେଗେଟିଭ ନଉଛ ଆର୍ ତୁମର ମୁଡ୍ ଖରାପ କରୁଛ। ସେ ଗାନାରେ ପଜିଟିଭ ଅଛେ, ତୁମେ ସେତାର ଗାନାକେ ତୁମେ ଏନ୍ଜୟ କର। ଇହାଦେ ଟୁକେଲ ମାନେ ଯେନ୍ ଆଗ୍ ପଛ୍ ଦେଖଉଛନ୍, ଲୋକ୍ କାଁ ବୋଲଛନ୍, ସୋଚ୍ ଖରାପ ବୋଲଛନ୍। ତ ସେ ଖରାପ ନାଇଁ ଥେ, ସେ ଦେଖଉଛେ ସେ ଖରାପ ନାଇଁ ଥେ, ଲୋକର ସୋଚ୍ ଖରାପ। ତ ହେନ୍ତା ସେ ଗାନା ଗାଉଟା ଖରାପ ନାଇଁ ଥେ, ତୁମର ସୋଚ୍ ଖରାପ ହେ, ତୁମେ ସେଟାକେ ପଜିଟିଭ କାହିଁ ନି ନେବାର? 2 ନମ୍ବର କଥା, ମତେ ପହେଲା ଇଂଲିଶ ଶିଖ ବୋଲଛେ। Hey you, who are you? Stop your mouth. Next time you are don't tell me stupid word. Understand? I think you are better understand. Focus on the positive thing. गजब बेइज्जती है। 3 ନମ୍ବର କଥା, ମତେ କାଣା କହୁଛେ, ତୋତେ ପୁଲିସ କମିଶନର ନିକେ ନେଲେ ଜାନତୁ, ତୋତେ ମାମୁ ଘରକେ ନେଲେ ଜାନତୁ କହୁଛେ ଯେ କହିଦେବୁ ପଶ୍ଚିମ ଓଡ଼ିଶା ଯେତେ କଲେକ୍ଟର ଅଛନ୍, ଯେତେ କମିଶନର ଅଛନ୍, ଡାଇରେକ୍ଟ କହୁଛେ ଓପନ ଚ୍ୟାଲେଞ୍ଜ। ପହେଲା ହୁଡ଼ା କଥା ବନ୍ଦ କରବେ ସେମାନେ ଯଦି ଅଫିସର ହେଇଛନ୍ ବେଲେ, ଆର୍ ପଛେ କହେବୁ ଫଗୁନକେ ଯେ ଡବଲ ମିନିଂର କଥା। ଡାଇରେକ୍ଟ ହୁଡ଼ବେ ଜଣେ ତାମାନେ କଞ୍ଚା ଗୁଁ ଖାଇବା ଯେ ଭୁଲ ନାଇଁ ସେ, ଆର୍ ମୁଇଁ ଗୁଁ ଟିକେ ଶୁଣି ଦେମି ସେଟା ଭୁଲ ହେ। ଏହେ ଦେଖାଲୁ ଯେ ଦେଖଲି ନ, ସୁନାଲୁ ଯେ ଶୁନଲି ନ, ଆଗାଡୁ ପଜାଡୁ ଚେକ୍ କଲି ନ, ଇଟା କେନ୍ ଜମାନାର ତାଲା, ଏହେ, ଇଟା କେନ୍ ଜମାନାର ତାଲା, କେନ୍ ଜମାନାର ତାଲା, ଡଁ ଡଁ ପୁଲା, ନନି ତୋର ତାଲାରେ କଣା, ଡଁ ଡଁ ପୁଲା। ତାର ମାନେ କାଣା? ଗୁଟେ ଗାଁକେ ତାଲା ସାଜୁଟେ ଯାଇଛେ, ବେଲେ ସେତାର୍ ନିକେ ଗୁଟେ ଟୁକେଲଟେ ତାଲାଟେ ସାଜି ନେଲା, ବେଲେ ସେ ତାଲା ବାଲା ବୋଇଲା, ସେ ତାଲାକେ ସବୁଆଡ଼େ ଚେକ୍ କଲାନ, ଆର୍ ଟାମଡ଼ି ହାତିଲି ଦେଖଲାନ ଯେ କେନ୍ ଜମାନାର ତାଲାଟେ ଟୁକେଲଟେ ଆନିଛୁ ରେ, ଇ ତାଲା ତ ପୁରା ଡହ ଡହ ପୁଲା ହେଇଛେ। କେନ୍ତା ହେଇଛେ? ଡହ ଡହ ପୁଲା। ହଁ। हम मालूम है, तेरे बाप को मत सिखा, चल।